ତ୍ୱମେକଂ। त्वष्टृरूपाणाधिपतये। ॐ विष्णुपर्वतनामाधिपति समावर्तेऽस्मिन् ब्रह्मण्यस्यानुक्षेत्रस्यामाशिष्यस्यां पुरोधायामस्मिन् कर्मणस्य देवहूत्यागुं स्वाहा। इदं विष्णवे पर्वतनामाधिपतये। ॐ। ନମସ୍କାର, ସମ୍ବଲପୁର ଟିଭିରେ ସମସ୍ତଙ୍କର ସ୍ୱାଗତ ଅଛେ। ଇ ଭିଡିଓ ରୋଶନ ଆଉ ମୁନିଆ ଫ୍ୟାନ୍ସ ମାନଙ୍କର ଲାଗି ବହୁତ ଇମ୍ପୋର୍ଟାଣ୍ଟ ଭିଡିଓ ହେ। ଯଦି ତମେ ନାଇଁ ଜାନି କି ରୋଶନ ମୁନିଆ କିଏ ହନ୍ ବେଲେ ହ୍ୟାଲୋ, କାଁ କରୁଛ? ଇଟା କାଣା କହୁଥିଲ ବେଲେ କହ। ନାଇଁ, କିଛି ନାଇଁ, ହେନ୍ତା ନ। ଠିକ୍ ଅଛେ, ରଖୁଛେ। କ୍ଲାସ୍ କେତେବେଳେ ସରବା ତମର? ଆଞ୍ଜି ଯିମି କେଁ? ନାଇଁ, ଆଉ ଗୁଟେ ଅଛେ ଧଲି ଯେ, ଶାଶୁ ମା କଲ୍ କରିଥିଲେ। ମା? କାଁ ବୋଲୁଥିଲେ? ହ୍ୟାଲୋ, କାଁ କରୁଛ ହୋ? ଟିଭି ଦେଖୁଛେ। ରନ୍ଧା ରନ୍ଧି ନି କରବାର୍ କେଁ? ଯେତେଲେ ପଚରାଲେ ତ ଖାଲି ଟିଭି ଦେଖୁଛେଁ ବଏଲ। ମୋର୍ ବାପା ଟିଭି ଯୌତୁକ କାଣା ତୁମର ଘରର୍ ଲୋକ୍ ଦେଖବେ ବୋଲେ ଦେଇଛନ୍? ଦେଖିପାରୁଥିବ ଇହାଦେ ଇମାନେ ହଉଛନ୍ ରୋଶନ ଫିଲ୍ମ ଷ୍ଟୁଡିଓ ନାଁର ଗୁଟେ ୟୁଟ୍ୟୁବ୍ ଆଉ ଫେସବୁକ୍ ଚ୍ୟାନେଲ୍ ଅଛେ, ଯେନ୍ଥିକି ଇମାନେ ଆରମ୍ଭ କରିଥିଲେ ନିଜର ଲଙ୍ଗ୍ ଡିଷ୍ଟାନ୍ସ ରିଲେସନସିପ୍ ଟାଇପ୍ର ଆକ୍ଟିଂ କରି କରି, ମାନେ ସେମାନେ ସେଥି ଆକ୍ଟିଂ କରୁଥିଲେ ଯେନ୍ତା ସେମାନେ ହଜବେଣ୍ଡ ୱାଇଫ୍ର ବି ଘାଏ କରନ୍, ଲଭର୍ର ବି ଘାଏ କରନ୍, ଯେନ୍ଥିକି ରୋଶନ ଗୁଟେ ଅଲଗା ସହରରେ କାମ କରୁଛେ, ଆର୍ ସେ ତାର୍ ଲଙ୍ଗ୍ ଡିଷ୍ଟାନ୍ସର ଗର୍ଲଫ୍ରେଣ୍ଡ କିମ୍ବା ୱାଇଫ୍ ସାଙ୍ଗେ ଯେନ୍ତା କନଭରସେସନ୍ କରସନ୍ ଭିଡିଓରେ, ଭିଡିଓ କଲ୍ରେ, ହେନ୍ତା ଭିଡିଓ ମାନେ ଷ୍ଟାର୍ଟିଂରେ ବନାଲେ ଆଉ ବହୁତ ଭାଇରାଲ୍ ହେଲେ। ରୋଶନର ଟିକେ ବ୍ୟାକଗ୍ରାଉଣ୍ଡ ମୁଇଁ କହିଦିଏଁ କି ସେ ମୁମ୍ବାଇରେ ବି ରହିଛନ୍, ଆକ୍ଟିଂର ତାଙ୍କୁ ବହୁତ ସଉକ ଅଛେ, ସେନୁ ହୁଏତ ଆକ୍ଟିଂ ଲାଗି ହିଁ ଯାଇଥିଲେ। ଆର୍ ତାରପରେ ନିଜର ମାଟିକେ ଫିରଲେ, ଯେତ୍କି ମୋର୍ ଜାନକାରୀ ଅଛେ ସେ ବଲାଙ୍ଗୀର ଏରିଆର ହନ୍, ଆଉ ମୁନିଆ ବି, ମୁନିଆ ସୋନପୁର ଏରିଆର ହନ୍। ଆଉ ଦୁହି ଜଣ ବହୁତ ଦିନ ହେଲା ଆକ୍ଟିଂ କରୁଥିଲେ, ତାଙ୍କର ଭିଡିଓ ମାନେ ବହୁତ ବଢ଼ିଆ ଚାଲସି। ଗ୍ରାଜୁଆଲି ବର୍ଷେ 2 ବରଷ ସେମାନେ ସେଲ୍ଫି, ଭିଡିଓ କଲ୍ ଭିଡିଓଜ୍ ମାନଙ୍କନୁ ବହୁତ ଫେମସ୍ ଆଉ ଭାଇରାଲ୍ ହେଲା ପରେ ସେମାନେ ସର୍ଟ ଫିଲ୍ମସ୍ ଟାଇପ୍ର ଭିଡିଓ ମାନେ, ଆୱେରନେସ୍ ଟାଇପ୍ର ଭିଡିଓ ମାନେ, ସାମାଜିକ ଆୱେରନେସ୍, ପାରିବାରିକ ଆୱେରନେସ୍, ଶାଶ୍ ବହୁ ଇ ଟାଇପ୍ର, ହଜବେଣ୍ଡ ୱାଇଫ୍ ଇ ଟାଇପ୍ର ବହୁତ ଗୁଡ଼ାକ ସୋସିଆଲ ଭିଡିଓଜ୍ ବନେଇ ବନେଇ ପପୁଲାର ହେଇଛନ୍। ଇହାଦେ ରୋଶନ ଫିଲ୍ମ ଷ୍ଟୁଡିଓରେ ୟୁଟ୍ୟୁବ୍ ଚ୍ୟାନେଲ୍ରେ ପାଖାପାଖି 3,85,000 ସବସ୍କ୍ରାଇବର ଅଛନ୍, ଯେତେବେଲେ ଇ ଭିଡିଓଟା ମୁଇଁ ବନଉଛେଁ। ଆଉ ଇଟା ହଉଛେ ତାଙ୍କର ମ୍ୟାରେଜ୍ର ଖବର ଦେବାର୍ ଲାଗି ମୁଇଁ ବନଉଛେଁ। ବହୁତ ହି ଏକ୍ସାଇଟେଡ୍ ଫିଲ୍ କରୁଛୁଁ ଆମେ ସମସ୍ତେ ତାଙ୍କର ଫ୍ୟାନ୍ ମାନେ। ଆଉ ଯେନ୍ମାନେ ତାଙ୍କର ଫ୍ୟାନ୍ ଭିଡିଓକେ ଲାଇକ୍ କରି କରି ସେୟାର ପକ୍କା କରିଦେବ। ମୁଇଁ ଆଶା କରୁଛେଁ ରୋଶନ ଆଉ ମୁନିଆ ଦୁହି ଜଣଙ୍କର ଭବିଷ୍ୟତ, କଂଗ୍ରାଚୁଲେସନ୍ ପହଲା ତ ତାଙ୍କୁ ସମ୍ବଲପୁର ଟିଭି ଆରୁ ବହୁତ ବହୁତ ଶୁଭକାମନା। ଆଉ ଦୁହି ଜଣଙ୍କର ଭବିଷ୍ୟତ ବହୁତ ଭଲ୍ ହଉ, ଆଉ ବି ଭଲ୍ ଭଲ୍ ଭିଡିଓ ମାନେ ଆମକୁ ଦେଖବାକେ ମିଲବା, ଯେହେତୁ ଦୁଇ ଜଣ ଇହାଦେ ଗୁଟେ ଫ୍ୟାମିଲି ହେଇଗଲେ, ଗୁଟେ ହି ଜାଗାରେ, ଗୁଟେ ହି ଘରେ ରହେବେ ବେଲେ ଆଉ ଇଜିଲି ବନି ପାରବା ଭିଡିଓ। ଆଉ ଆଶା କରୁଛେଁ ତୁମେ ଭିଡିଓ ବନାବାର କେଭେ ନା ଛାଡ଼ ଆର୍ ଆମକୁ ଏଣ୍ଟରଟେନମେଣ୍ଟ କରୁଥିବ। କେନ୍ତା ଲାଗଲା ଇ ଭିଡିଓ ଜଣାବ କମେଣ୍ଟ କରି କରି। ଆଉ ଦେଖା ହେବା ନେକ୍ସଟ ଭିଡିଓରେ। ବାୟ ବାୟ।